କାଁ ଫଟୋ ଉଠଉଛୁ ବୋ? ଇଟା ଆମର ଇ ଚଟିଆର ଫଟୋ ଉଠେଇଥିଲି ବୋ। ଓହୋ, ଘର ଚଟିଆ କେଁ? ହଁ। ଓହୋ। ଏଟା କାଣା କେଁ? ଦେଖ, ଦିନୁ ଦିନକେ ଯେନ୍ତା ଆମର ଛତ ଘର ମାନ ଇଟା ସେଟା ଯେନ୍ତା ବନି ଯାଉଛେ, ଆମର ଘର ଚଟିଆ ମାନ କେନେ, ଆମର ପୁଆଲ ଘରେ, ଖପର ଘରେ ଯେନ୍ ଖାପ ମାନ ଥିଲା, ସେଥି ରହୁଥିଲେ। ଆର୍ ପଛେ ଆରୁ ଆମର ନୂଆ ପିଢ଼ି ଆସଲା ବୋଲକେ, ବୁଝିଲୁ କି ନି, ଇ ଘର ଚଟିଆର ଦେଖବାକେ ନାଇଁ ମିଲନ୍। ବୋଲେ ସେମାନେ ଫଟୋ ଦେଖିକିରି ହେଲେ ଜାନି ପାରବେ କି ନି, ଏନ୍ତା ଗୋଟେ ଚଢ଼େଇଟେ ଥିଲା, ଯିଏ କି ଆମର ଘରେ ହିଁ ରହୁଥିଲା। ତ ସେଥିର୍ଲାଗି ବୋଲି ଖାଲି ଇଟା ଗୋଟେ ସ୍ମୃତି ରଖବାର୍ ଲାଗି କରୁଥିଲି ଆଉ। ଓହୋ। ଆରୁ ଫେର୍ ବି ଗୁଟେ କଥା କହବାର୍ ଲାଗି ଚାହିଁମି। ଦେଖ, ଆମର ହେ ଫାଲେ ଘରର୍ ତିନିଟା ହୋଲ୍ ଅଛି, ବୁଝିଲୁ କି ନି? ହେ ତିନିଟା ହୋଲ୍‌ରେ, ଯୁଡ଼େ ହୋଲ୍‌ରେ ଏଛେନ୍ ବି ଚଟିଆ ରହୁଛନ୍। ଆରୁ ଆଘ ଇ ଜାଗା ମାନକୁ, ଆମର ହେ ବାଟ ମାନକୁ ବି ସବୁଆଡ଼େ ବି ଦେଖ, କେତେ ଚଟିଆ ଥିଲେ, ଏଛେନ୍ ଦେଖ ଗୁଟେ ବି ଦେଖବାକେ ନାଇଁ ମିଲବା। ହେନ୍ତା ବି ଏଛେନ୍ ଯେ ନୂଆ ଘର ମାନ ଯେନ୍ତା ବନୁଛେ, ବୁଝିଲୁ କି ନି? ହେନ୍ତା ଯଦି ହୋଲ୍‌ଟେ ଲେଖା ଯଦି ଛାଡ଼ିଦେବେ ବୋଲେ ନି କାଁ, ତାକୁ ରହିବା ଲାଗି ସେମାନେ ଆରାମସେ ଆସିକିରି ଗୁଡ଼ା ବନେଇକି ରହିପାରବେ, ବୁଝିଲୁ କି ନି? ତାକର ବି ମାନେ ତାକର ବଂଶ ଲୋପ ନାଇଁ ହନ୍, ବୁଝିଲୁ କି ନି? ସବୁଦିନ ଲାଗି ତାକୁ ସେମାନେ ବି ଜୀବିତ ରହିବେ। ଆର୍ ଏଇ ଚଟିଆଟା ଯେନ୍ଟା ନି କାଁ, ଆମର ବାହାରେ ନାଇଁ ରହନ୍, ଆମର ପରିବେଶରେ ହିଁ ରହିବେ, ଆର୍ ଆମର ଘରେ, ଆମର ପାଖେ ହିଁ ରହିବେ। ବୁଝିଲୁ କି ନି?